ଜୁହାର ମୋର୍ ନୂଆ ବ୍ଲଗ୍‌କେ। ମୁଇଁ ଫ୍ରେଶ୍ ହେଇକରି ଇଟା ବାହାରି ଗଲି ବ୍ରେକଫାଷ୍ଟ କରବାର୍ ଲାଗି। ତ ଭୁସ୍କି ଆଜି ବନେଇଥିଲା ରୁଟି, ସୋୟାବଡ଼ି ଆଉ ତାର୍ ସାଙ୍ଗେ ଚାହା। ୱାଓ, ଖାଇଲି ଯେ କାଁ ଟେଷ୍ଟି ଥିଲା ହୋ। ତ ଆଜି ଭୁସ୍କି ତାର୍ ସବୁ ବେଡସିଟ୍ ଆଉ ତକିଆ କଭର ସଫା କର୍ମା କହେଲା। ତ ବହୁତ ମଇଲା ବି ହେଇଯାଇଥିଲା ହୋ। ତାର୍ ସାଙ୍ଗେ ସାଙ୍ଗେ ସବୁ ପର୍ଦା ମାନେ ବି ଖୁଲି ପକାଲୁଁ। ତାପରେ ଭୁସ୍କି କାଣା ଭାବଲା ଯେ ବାହାରକେ ଆସିକରି ଚିନ୍ତା ଟିକେ କରି ପକାଲା ଆଉ ସବୁ କପଡ଼ା ମାନେ ଖୁଲିଦେଲା। ମୋର୍ ରିଏକ୍ସନ୍ କାଣା ଦେଖ ହୋ କପଡ଼ା ଦେଖିକରି। ଭୁସ୍କି ୱାସିଂ ମେସିନ୍ ଥି ତାର୍ ସବୁ ସରଫ ଦେଇକରି ରେଡି କରିଦେଲା ଆଉ କପଡ଼ା ମାନେ ବି ଢାଲିଦେଲା। ତ ଆଜି ଖାନାରେ ହେଇଥିଲା ସୋୟାବଡ଼ି, ଡାଲି, ଆଲୁ ଚିଟକା ଆଉ ତେତେଲ ଚିଟକା। ମସ୍ତ ଲାଗୁଥିଲା ହୋ। ମୁଠେ ବାଗିର୍ ଭୁସ୍କିକେ ଖୁଏଇଦେଲି ଆଉ ଟିଭି ଦେଖି ଖାଇବାର୍ ଥି ବଢ଼ିଆ ବଢ଼ିଆ ଲାଗ୍ସି ହୋ। ତାପରେ ଭୁସ୍କି ତାର୍ ମେକଅପ୍ ଧରିକରି ରେଡି ହେଇଗଲା। ଇଟା ମେକଅପ୍ ନୁହେଁ ଗୋ, ସ୍କିନ୍ କେୟାର ଆଏ। ତ ତାପରେ ଭୁସ୍କି ବାହାରି ଗଲା କପଡ଼ା ସୁଖାବାର୍ ଲାଗି ଉପରକେ। ତ ଦେଖ ହୋ, ଆମର୍ କେତେ କପଡ଼ା ଶୁଖିଛେ ଯେ। ତାପରେ ଡେଲିଭରି ବାଲା ପଲେଇ ଆସି ନଏକାନୁ। କାଏଁ ତେଲ୍ ଗୁଟେ ପରେ ମଗେଇଥିଲା ହୋ, ଆଦେ ଦେଖ ସେ ତେଲ୍‌ଟା କାଏଁ ତେଲ୍ ବାକି ଆନ। ତ ଫେର୍ ଥରେ ନେକ୍ସଟ ଭିଡିଓରେ ଦେଖା ହେମା, ତ ଗୁଡ୍ ବାଏ।